ହାଏ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ଆର୍ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅନନ୍ତ ଶିଖା ବ୍ଲଗ୍କେ। ତ ଆଜ୍ ଗୁଟେ ନ୍ୟୁ ବ୍ଲଗ୍ଟେ ଦେଖବେ। ଆଉ ମୁଇଁ ବି ବର୍ତ୍ତମାନ ଅଛେଁ ନ୍ୟୁ ଜାଗାନ, ଯେନ୍ଟା କି କୋରାପୁଟ ଡିଷ୍ଟ୍ରିକ୍ଟ ନ ଅଛେଁ। ଆଉ କୋରାପୁଟ ଡିଷ୍ଟ୍ରିକ୍ଟରୁ ମୁଇଁ ଡୁଡୁମା ୱାଟରଫଲ୍ ଦେଖି ଯାଉଛେଁ, ଯେନ୍ଟା କି ବାଟେ ଅଛେଁ। ଆଉ ବାଟୁ ଇନୁ 2 କି 4 କିଲୋମିଟର ଅଛେ ବୋଧେ। ମୁଇଁ ତ ଫାର୍ଷ୍ଟ ଟାଇମ୍ କରି ଆସୁଛେଁ। ଆଉ ଦେଖୁଥିବେ କେନ୍ତା ରାସ୍ତା ଅଛେ, ଆଉ ସିଆଡ଼େ ଅଛେ ପର୍ବତଟା, ଆଉ ଇଆଡ଼େ ଅଛେ ମୋର୍ ବାଇକ୍ଟା ପଛଆଡ଼େ। ଦେଖୁନ୍, ମୁଇଁ ଏକଲା ଅଛେଁ। ଆଉ ଯେନ୍ ମାନେ ବି ଚ୍ୟାନେଲ୍କେ ନୂଆ କରି ଆଇଛ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟିକେ କରବ, କମେଣ୍ଟ ଟିକେ କରବ। ବର୍ତ୍ତମାନ ଦେଖୁଥିବେ କେଡ଼େ ପର୍ବତ ଅଛେ ଯେ, ଆଉ କୋରାପୁଟର ଯେତେ ବି ପିକନିକ୍ ସ୍ପଟ୍ ଜାଗା ମାନେ ଅଛେ, ସବୁ ଦେଖବାର୍ ଲାଗି ଚେଷ୍ଟା କରମି, ଆପଣଙ୍କୁ ଦେଖାବାର୍ ଲାଗି ଚେଷ୍ଟା କରମି। ତ ଆଜି ଯିମା ଡୁଡୁମା ଦେଖି। ବର୍ତ୍ତମାନ ମୁଇଁ ଯେନ୍ ଜାଗାନ ଅଟକିଥିଲି, ସେ ଜାଗାର କିଛି ଭିଉ ଟିକେ ଆପଣମାନକେ ଦେଖଉଛେଁ, ଦେଖୁନ୍। ଏଟା ବାଟେ ଥାଇକରି ଯେନ୍ କି ଇଣ୍ଟରଭ୍ୟୁ ଦେଲି, ସେ ଜାଗାନୁ ଥାଇକରି ଭିଉ ଟିକେ ଦେଖଉଛେଁ, ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଆଉ ଇ ରାସ୍ତା ତିନ୍ କରି ଯିମି ଆମେ ଆଗକେ, ଆଉ ସେ ଜାଗା ଦେଖମା ଡୁଡୁମା। ଆଉ ଇଆଡ଼ୁ ଟିକେ ଦେଖେଇ ଦଉଛେଁ, ଦେଖୁନ୍। ସିଆଡ଼ୁ ବି ଗାଡ଼ି ମଟର ଅଛେ, ଜଙ୍ଗଲ ସବୁଆଡ଼େ, ଚାରିଆଡ଼େ ଜଙ୍ଗଲ ଅଛେ। ଆଉ ଇ ଜାଗାନୁ ମୁଇଁ ବ୍ଲଗିଂ ଷ୍ଟାର୍ଟିଂ କରୁଛେଁ, ଆଉ ଏକଲା ହିଁ ଅଛେଁ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଭିଉଟା। ଆଉ ଇଟା ଅଛେ ମୋର୍ ବାଇକ୍ଟା, ଯେନ୍ ବାଇକ୍ରେ ମୁଇଁ ଆଜ୍ ଯାଉଛେଁ ଦେଖି। ଆଉ ସିଆଡ଼ୁ ଗାଡ଼ି ଦୁଇଟା ଆସୁଛେ, ଦେଖୁଥିବ, ପୁରା ଜଙ୍ଗଲି ରାସ୍ତା ଏ। ଆଉ ବହୁତ ବଢ଼ିଆ ଲାଗୁଛେ ଇନକା। ତ ଆଗକେ ଦେଖୁନ୍ ଭିଡ଼ିଓଟା, ଭିଡ଼ିଓ ମଜାଟା ନଉନ୍। ତ ଡୁଡୁମା ୱାଟରଫଲ୍ ଦେଖି ଯିବାର ବାଟେ ଗୁଟେ ଡ୍ୟାମ୍ଟେ ପଡ଼ିଛେ, ଯେନ୍ଟା କି ଇ ପାହାଡ଼ରୁ ସେ ପାହାଡ଼କେ ଲାଗିକରି ଅଛେ, ଆଉ ମଝି ଜୋର ମଇଦାନ ଅଛେ, ସେଟାକେ ଛେକା ହେଇଛେ, ଆଉ ସେନ ଡ୍ୟାମ୍ ବନା ହେଇଛେ। ତ କେନ୍ତା ଡ୍ୟାମ୍ ବନା ହେଇଛେ ଆପଣମାନକେ ଦେଖଉଛେଁ, ଦେଖୁନ୍। ଆଉ ଏନ ଫଟୋ ଖିଚବାର ବି ମନା ବୋଲୁଥିଲେ, ବାକି ଫିର୍ ବି ମୁଇଁ ଇ ଜାଗାନ ଖାଲି ଥିଲେ ଇହାଦେ ବର୍ତ୍ତମାନ ଯେହେତୁ 1 ବଜିଛେ, ତ ମୁଇଁ ଟିକେ ଭିଡ଼ିଓ ସୁଟ୍ କରିଦେସି ବୋଇଲି, ଆଉ ଏଇଟା ଆପଣମାନକେ ଦେଖାବାର୍ ଲାଗି ସୁଟ୍ କରିଦେଇଛେଁ, ଦେଖୁନ୍। ଆଉ ପାଖକେ ପାଖକେ ଯାଉଛେଁ, ଡ୍ୟାମ୍ ପାଖକେ ପାଖକେ, ସିଆଡ଼େ କେହି ନାଇନ। ଆଉ ଇନୁ ପାଏନ୍ ଯାଉଛେ, ଦେଖୁନ୍, କେନାଲଟା ସେଟା ଛାଡ଼ିଛନ୍। ତାର୍ ମାନେ ଯେନ୍ ସେ ପାଏନ୍ ଯାଉଥିଲା ସେଟାକେ ଛେକିଛନ୍ ଆଉ ତାର୍ ସାଇଡ଼୍କେ କେନାଲ ବନେଇକରି ପାଏନ୍ଟା ଯାଉଛେ। ଆଉ ସିଆଡ଼ୁ ଗାଡ଼ି ମଟର ବି ଗୁଟେ ଗୁଟେ ଆସୁଛେ, ଦେଖୁନ୍। ତ ବର୍ତ୍ତମାନ ଆମେ ସେ ଡ୍ୟାମ୍ଟେ ଦେଖିକରି ଇହାଦେ ଫେର୍ ଯାଉଛୁଁ ଡୁଡୁମା ନିକେ। ତ କେନ୍ତା ରାସ୍ତା ଅଛେ ଦେଖୁଥିବେ ଏଇ ଜାଗାନ, ଆଉ ଗେଟ୍ ମାନେ ଥିଲା, ବାକି ଗେଟ୍ ତ ନି ଲାଗିଥି। ଆଉ ଏ ପାଖକେ ଆସିଗଲୁନ କେନ୍ତା ଲାଗୁଛେ, ସେଇଟା ତ ଦିଶି ବସଲାନ ଜଙ୍ଗଲ। ଆଉ ଜଙ୍ଗଲରୁ ସେଟା ପାଏନ୍ ବାହାରୁଛେ। ଆଉ କେନ୍ତା ପାଏନ୍ ବାହାରୁଛେ କାଣା ତ ଦେଖମା। ଦେଖୁନ୍, ପୁରା ବହୁତ ବଢ଼ିଆ ଲାଗୁଛେ ଭିଉ। ଆଉ ଇନ ପୁରା ପାର୍କିଂ ଭଳିଆ ବି ଅଛେ। ତ ବାଇକ୍ କେନ ରଖମୁ କାଣା, ଇଏ ପାଖକେ ଗଲେ ଜଣା ପଡ଼ବା। ତ ଏଇ ଜାଗାନ ଦେଖୁନ୍ କାଣା ଲେଖା ହେଇଛେ, ଡୁଡୁମା ଜଳପ୍ରପାତ ଲେଖା ହେଇଛେ। ଆଉ ଇନ ଗୁଟେ ଗେଟ୍ଟେ ଲାଗିଥି, ଡୁଡୁମା ଜଳପ୍ରପାତ। ତ ଏ ଭିତରେ ଏଣ୍ଟ୍ରି କର୍ମା ଆଉ ସେନ ଯାଇକରି ଦେଖମା ଡୁଡୁମାର ଭିଉ କେନ୍ତା ଅଛି। ଆଉ ଇଟା ଦେଖୁନ୍, ଇଆନ ଗୁଟେ କଫି ଦୁକାନଟେ ଅଛି, ଯେନ୍ଟା କି ଖାନା ପିନାର ସୁବିଧା ଅଛି, ବହୁତ ବଢ଼ିଆ ଜାଗା। ଆଉ ଏଥିରେ ଗୋଟେ ଯିମା ଆମେ ଉତରିତେ ପୁଞ୍ଚ ପୁଞ୍ଚ ଭଲିଆ ଅଛି। ତ କେତେଟା ପୁଞ୍ଚ ଅଛି ତ ମୁଇଁ ନି ଜାନି, ବାକି ଉତରିତେ ଯାଉଛେଁ। ଆଉ କେନ୍ତା ଡିଜାଇନ କରାହେଇଛେ ଦେଖୁଥିବ, ଏଇଟା ଭାବୁଥିବେ ବାଉଁଶ ଏ ବୋଲିକି, ଲେକିନ୍ ବାଉଁଶଟା ନି ସେ, ସିମେଣ୍ଟ ତିଆରି ଏ। ଆଉ ସିଆଡ଼ୁ ତ ଲୋକ୍ ଦେଖିକରି ଫିରୁଛନ୍। ଟାଇମ୍ ତାର୍ ମାନେ ଏଇ ଜାଗାନ ହେଇଛେ 2, ତ ଏତେ ଖରାରେ ଲୋକ୍ କିଏ ନାଇନ ଏଇ ଜାଗାନ। ଦୁଇ ତିନି ଜଣ ଅଛନ୍। ପୁରା ଭିଉ ଦେଖୁଥିବେ କେନ୍ତା ଦିଶୁଛେ ଯେ, ପୁରା ଗଜବ ଲାଗୁଛେ ୟାର। ଆଉ ଯେନ୍ଟା ପାଏନ୍ ଥିପୁଛେ ସେଟା ଡୁମଡୁମା କହେସନ୍। ଦେଖୁନ୍, ସେଟା ଜଙ୍ଗଲ ଉପରୁ ପାଏନ୍ ଥିପୁଛେ, ଥିପୁଛେ ବୋଲସି ନା, ସରି, ଜଙ୍ଗଲ ଭିତରୁ ପୁରା ଗୁଟେ ଧାରଟେ ଆସୁଛେ। ଆଉ ଗୁଟେ ଧାର ବି ଇଆଡ଼େ ଆସୁଛେ, ଆପଣମାନକେ ଦେଖଉଛେଁ। ଆଉ ଜଙ୍ଗଲର ଭିଉ କେନ୍ତା ଅଛି ପହେଲା ଦେଖିଦଉନ୍, ବହୁତ ମଜା ଲାଗୁଛେ। ଇଟା ଦେଖୁନ୍, ଇଟା ବି ଜଙ୍ଗଲରୁ ଉପରୁ ତଲକେ ଆସୁଛେ ପାଏନ୍। ଆଉ ମଝି ପୁରା ନାଲି ଭଲିଆ ଅଛେ, ନାଲି, ଯେନ୍ଟା କି ସମ୍ବଲପୁରୀ ଭାଷାରେ ଜୋର ବୋଲସନ୍, ନାଲି ମିଶାନ। ପୁରା ଦୁଇଟା ଜଙ୍ଗଲ ଅଛେ ଆଉ ମଝି ପୁରା ଖାଲ ଅଛେ। ଆଉ ଇଆଡ଼ୁ ବି ପାଏନ୍ ଉପରୁ ତଲ୍ ତକ୍ ଗୁଟେ ଧାରଟେ ଯାଉଛେ। ଆଉ ଇନ କିଛି ଲୋକ୍ ଦେଖି ଆଇଛନ୍ ଆଉ ଏନ୍ଜୟ କରୁଛନ୍। ତ ମୁଇଁ ଗୁଟେ ରାଉଣ୍ଡଟେ ପୁରା ଦେଖେଇ ଦଉଛେଁ। ତ ଡୁମଡୁମାର ସାଇଡ୍ କି ଏନ୍ତା ଘର୍ ମାନେ ବି ଅଛେ, ଦେଖୁଥିବେ, ସବୁଆଡ଼େ ଜଙ୍ଗଲ ଅଛେ, ଆଉ ଏନ୍ତା ରହୁଥିବେ, ଆପଣମାନେ ଜାନୁଥିବେ, ଅନୁମାନ କରିପାରୁଥିବେ। ଆଉ ଇ ଜାଗାନ ବହୁତ ଥଣ୍ଡା ଲାଗ୍ସି, ଏତେ ମାତ୍ରାରେ ଥଣ୍ଡା ଲାଗ୍ସି, କାଣା ଆପଣମାନେ ଆସ୍ଲେ ଜାନିପାରବେ, ଏତେ ବେଲୁ ଥଣ୍ଡା ଥଣ୍ଡା ଲାଗି ବସ୍ଲାନ। ଆଉ ଘର୍ ମାନେ କେନ୍ତା ଅଛେ ଦେଖୁଥିବେ, ଜଙ୍ଗଲ ଲାଗିକରି ଅଛେ। ଆଉ ଇ ଏରିଆଟା ତାର୍ ମାନେ ଆଦିବାସୀ ଏରିଆ ମାନେ ଚଲାବୁଲା କରସନ୍ ତାକର୍ ବ୍ୟବହାରଟା। ଆଉ କେନ୍ତା ଛତି ମେଦାନ ଅଛେ ଦେଖୁନ୍, ଗୁଟେ ବସବାର୍ ଜାଗା ମେଦାନ ଅଛେ। ଆଉ ଏଟା ଗାଡ଼ିର ପାର୍କିଂ ଜାଗା, ଯେନ୍ଟା ନାକି ଆମର୍ ବାଇକ୍ ବି ଅଛେ ଇ ଜାଗାନ। ଆଉ ଇହାଦେ ମୁଇଁ ରିଟର୍ନ କରୁଛେଁ, ରିଟର୍ନ କଲା ବାଟେ କେନ୍ତା ଘର୍ ଦ୍ୱାର୍ ମାନେ ଅଛେ ଇ ଜଙ୍ଗଲ ଭିତରେ ଭିତରେ, ଆଉ ରୋଡ୍ ରାସ୍ତା କେନ୍ତା ଅଛେ ଦେଖାତିଲ୍ ଆପଣମାନକେ ଦେଖାମି। ତ ଦେଖୁନ୍, ଏଟା ଆପଣଙ୍କୁ ଦେଖାବାର୍ ଲାଗି ଫିରଲା ବେଲେ ବି ସୁଟିଂ କରିଛେଁ। ଆଉ ଦୁଇ ସାଇଡେ ଘର୍ ମାନେ ଅଛେ, ଜଙ୍ଗଲ ପୁରା ବହୁତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ଆଉ ଇନ ବୁଲବାର୍ ଲାଗି ବି ବହୁତ ବଢ଼ିଆ। ବାକି ଇନ ଗୁଟେ ଜିନିଷର ଅଭାବ, ଯେନ୍ଟା କି ଟ୍ରାକ୍ଟରର ଅଭାବ କେନ୍ତା ଲାଗୁଛେ। ବାକି ଯାହାକି ନୂଆ କରି ହେଇଛେ, କାଣା ଅଛି ତ ନି ଦେଖବାର୍, ତ ଧୀରେ ଧୀରେ କରି ସବୁ ଦେଖମା। ଆଉ ଆଗକେ ଭଲ୍ ଭଲ୍ ଜାଗା ମାନେ ବୁଲି ଯିବାର୍ ଲାଗି ଭାବିଛେଁ, କେନ୍ତା ହେବା ଯେ। ଫିର୍ ବି ଆପଣମାନେ ଏ ଭିଡ଼ିଓର ମଜା ନେବେ, କମେଣ୍ଟ କରବେ, ନେକ୍ସଟ ବ୍ଲଗ୍ ଦେଖ ଭାଇ ବୋଲି ବୋଲେ, ନେକ୍ସଟ ବ୍ଲଗ୍ ମାନେ ବନାବାର୍ ଲାଗି ମୁଇଁ ଟ୍ରାଏ କରମି, ଚେଷ୍ଟା କରମି। ଆଉ ଆସିଛେଁ ଯେହେତୁ ବନାମି ହିଁ ବନାମି। ତ ଦେଖୁନ୍ ଗାଁ କେନ୍ତା ଅଛି, ପୁରା ବାହାରେ ଘର୍, ଆଉ ଇ ଜାଗାନ ଗାଡ଼ି ମଟର ବି ଅଛେ, ଘର୍ ଦୁଆର ବି ଅଛେ। ବାହାରେ ଘର୍ ବନି ସରି କାଣା କି ଜଙ୍ଗଲ। ଆଉ ନୀଳଗିରି ଗଛ୍ ମାନେ ବହୁତ ବଡ଼େ ବଡ଼େଟା ଅଛି ଦେଖୁନ୍। ଏଟା ମାଛକୁଣ୍ଡ ପୋଲିସ ଷ୍ଟେସନ ବୋଲସନ୍ ଇ ଜାଗାକେ। ଆଉ ଇନ ଥାନା ଗୁଟେ ବି ଅଛି। ତ ଟିକେ ଗଲେ ହୋଟେଲ ଉଟେଲ ପଡ଼ବା ହେଲେ ଖାଏମା, ଯେହେତୁ ମତେ ଭୋକ୍ ବି ବହୁତ ଲାଗିଗଲାନ, ନି ଖେଇଥିତେଲ୍। ଆଉ ଇଟା ଆନ୍ଧ୍ରା ପାଖେ ଅଛେ, ବାକି ଆନ୍ଧ୍ରାର ବର୍ଡର ଲାଗିକରି ଅଛେ ଇ ଜାଗା। ଯେନ୍ ମାନେ ଆସିଛନ୍ ଜାନିଥିବେ। ଆଉ ସେଇଟା ଗୁଟେ ହୋଟେଲଟେ ଦିଶଲାନ, ତ ଇନ ମୁଇଁ ଖାଉଛେଁ। ଦେଖୁନ୍ ଆଇଟମ୍ କାଣା କାଣା ଅଛେ। ଆଉ ଇ ମିଲ୍କ ରେଟ୍ ହଉଛେ 100 ଟଙ୍କା, ଦେଖୁଥିବେ। ତ ଫାଇନାଲି ମୋର୍ ଖାଇବାର୍ ବି ସରିଗଲାନ, ଆଉ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ ଟେ କରବେ, କମେଣ୍ଟ ଟେ କରବେ। ତ ଆଜିର ବ୍ଲଗ୍ ଏଇ ଜାଗାନେ ରଖୁଛେଁ, ବାଏ।